ନମସ୍କାର। ଆମର୍ ଦୁନିଆରେ ଯେତେ ପ୍ରକାର ପ୍ରତିଭା ଆମେ ଦେଖୁଛୁଁ, ସେ ସବୁ ପ୍ରତିଭା କିସମ କିସମର ତାଙ୍କର୍ ଭିତରେ ଉପାଦାନ ମାନେ ଥିସି। କିଛି ମହାପୁରୁଷ, କିଛି ବ୍ୟକ୍ତି ତାଙ୍କର୍ ବ୍ୟକ୍ତିତ୍ୱ ନିର୍ମାଣ କରସନ୍, ସାଧନା କରସନ୍, ପ୍ରଚଣ୍ଡ ସାଧନାର ବଳରେ ସେମାନଙ୍କୁ ପୁରୁଷାର୍ଥ ମିଲସି। ଆଉ ବି କିଛି ବ୍ୟକ୍ତିତ୍ୱଙ୍କୁ ଆମେ ସମାଜରେ ଦେଖସୁଁ, ଭେଟସୁଁ, ଯେନ୍ମାନଙ୍କର ସାଧାରଣ ଜୀବନଚର୍ଯ୍ୟା ଦେଖିଲେ ଆମକୁ ଲାଗ୍ସି କି ଆମର୍ ମେତାର ଗୋଟେ ଅତି ସାଧାରଣ ମାମୁଲି ଜୀବନ ଜିଉଁଥିବାର ମଣିଷଟେ। ସେ ଆମର୍ ସାଙ୍ଗେ ଗାଁ ଗହଲିନ ରହୁଥିବାର ଗୋଟେ ଅତି ସାଧାରଣ ମାମୁଲି ମଣିଷ। ଜୋରକେ ଯାଇକିରି ଜାଲେଣି ସବୁ ସଂଗ୍ରହ କରିବେ, କାଠ, ଝାଟି ଘରର୍ ଲାଗି। ସକାଲ ପାଇଲେ କେଉଁଟ ଘରକେ ଯାଇକିରି ମୁଢ଼ି ଘିନିକିରି ଆନବେ, ଗୁରିଆ ଘରୁ ପକୁଡ଼ି ଆନବେ, ବାସି ଖାଇବେ। ଏନ୍ତା ମଣିଷଟେ। କିନ୍ତୁ ଯେତେବେଳେ ତାଙ୍କର କାବ୍ୟ କବିତା ଆମେ ପଢ଼ୁଛୁଁ, ଦେଖୁଛୁଁ ବା ଜଗତର ଲୋକମାନେ ଯେତେବେଳେ ଅନୁବାଦ ହେଇକିରି ପଢ଼ୁଛନ୍, ବିସ୍ମୟାଭିଭୂତ ହେଇଯାଉଛନ୍। କାଣା ଅଛି ଏ ମଣିଷର ଦିହେଁ? ଆପଣମାନେ ଜାଣୁଥିବେ ମୁଇଁ ଯାହାର କଥା କହୁଛେଁ। ସେ ହଉଛନ୍ ଆମରି ଜାତିର୍, ଆମରି ମାଟିର୍ ବିସ୍ମୟ ପୁରୁଷ, କବିମାନଙ୍କର ଭିତରେ ଲୋକପ୍ରିୟ କବି, ଶିଘା କବି, ଯେ ପଶ୍ଚିମ ଓଡ଼ିଶାର ଭାଷା ସାହିତ୍ୟକେ ଆଜି ବିଶ୍ୱ ସ୍ତରକେ ପହୁଞ୍ଚେଇ ପାରିଛନ୍, ସେ ଅଲଗା କିହେ ନୁହନ୍, ପଦ୍ମଶ୍ରୀ ଲୋକକବି ରତ୍ନ ଡକ୍ଟର ହଲଧର ନାଗ। ଘେଁସ୍ ଅଞ୍ଚଳରେ ସେ ହଉଛନ୍ କାଲିଆ, ଆମର ପ୍ରିୟ କାଲିଆ। ଦୁନିଆ ତାଙ୍କୁ ପଦ୍ମଶ୍ରୀ ଡକ୍ଟର ହଲଧର ନାଗ ବୋଲି ଜାନଲା ପରେ ବି ସେ ହଉଛନ୍ ଘେଁସ୍ର ପ୍ରିୟ କାଲିଆ। ଆସୁନ୍, ଆଜି ତାକର ସାହିତ୍ୟ ସାଧନା, ତାଙ୍କର କୃତି, ତାଙ୍କର ଜୀବନର ଅନୁଭବ ଉପରେ କିଛି ତାଙ୍କର ସାଙ୍ଗେ ଖୁଲାଖୁଲି ଆଲୋଚନା କର୍ମା। ଆଜ୍ଞା, ଜୁହାର। ଜୁହାର। ଗଲା 30 ବରଷ ଧରି ସମ୍ବଲପୁରୀ ଭାଷା ସାହିତ୍ୟ ଯେନ୍ ରୁଦ୍ଧିମନ୍ତ ହେଇଛେ ଯାହାଙ୍କର କଲମ ଲାଗି, ଓଜନଦାର ହେଇପାରିଛେ ଯାହାଙ୍କର ଲେଖନୀ ଲାଗି, ସେ ଆଉ କେହି ନୁହନ୍, ଆମର ଅତି ପ୍ରିୟ ଲୋକକବି ରତ୍ନ ପଦ୍ମଶ୍ରୀ ଡକ୍ଟର ହଲଧର ନାଗ। ଗୁଟେ ପଏସାର ଯେନ୍ତା ଦୁହି ପାଖ୍ ଥିସି, ଠିକ୍ ସେନ୍ତା ସମ୍ବଲପୁରୀ ଭାଷା ସାହିତ୍ୟ ଆଉ କବି ହଲଧର ନାଗ ଗୁଟେ ପଏସାର ଦୁହି ପାଖ୍ ମେତାର, ଜଣେ ଆଉ ଜଣଙ୍କର ସାଙ୍ଗେ ଅନୁପୂରକ ଆନ୍। ତାଙ୍କର କାବ୍ୟ କବିତା, ତାଙ୍କର ଲେଖନୀ ଖାଲି ଭାଷାକେ ରୁଦ୍ଧିମନ୍ତ କରିଛେ ହେଟା ନୁହେଁ, ବରଂ ସମ୍ବଲପୁରୀ ଭାଷାକେ, ସମ୍ବଲପୁରୀ ସାହିତ୍ୟକେ ଦେଇଛେ ଗୋଟେ ଆତ୍ମପରିଚୟ, ଗୋଟେ ଅସ୍ମିତା, ଗୋଟେ ସ୍ୱାଭିମାନ, ଗୋଟେ ଆତ୍ମପରିଚୟ ସୃଷ୍ଟି ହେଇଛେ, ଗୋଟେ ଆତ୍ମପ୍ରତ୍ୟୟ ସୃଷ୍ଟି ହେଇଛେ ଏବଂ ତାର ସାଙ୍ଗେ ଆନ୍ତର୍ଜାତୀୟ ସ୍ୱୀକୃତି ମଧ୍ୟ ସମ୍ବଲପୁରୀ ଭାଷା ସାହିତ୍ୟ କେବଳ ହଲଧର ନାଗଙ୍କର ଲେଖନୀ ଲାଗି ବୋଲିକିରି ପାଇପାରିଛେ। ଆଜି କବିଙ୍କର ଉତ୍ସାହ ପାଇକିରି, କବିଙ୍କର ପ୍ରତ୍ୟକ୍ଷ ପରୋକ୍ଷ ପ୍ରେରଣା ପାଇକିରି ଶହ ଶହ ହଜାର ହଜାର କବି ଲେଖକ କଲମ ଧରିଛନ୍ ଏବଂ ଇ ଭାଷା ସାହିତ୍ୟର ବଢ଼ତି ଦିଗେ ଅହରହ କାମ କରି ଚାଲିଛନ୍। ସେଥିର୍ ଲାଗି ତ ସମୀକ୍ଷକମାନେ କହେସନ୍ ଯେ ବର୍ତ୍ତମାନ ସମ୍ବଲପୁରୀ ଭାଷା ସାହିତ୍ୟର ଯେନ୍ ସମିଆ ଚାଲିଛେ, ଇଟା ହଲଧର ଯୁଗ ବୋଲିକିରି। ଆପଣଙ୍କର ତ ଇଟା ସଂଗ୍ରହାଳୟ ଏ। ଆସୁନ୍ ଯିମା। ପ୍ରକୃତିର କବି ଆନ୍ ଆପଣ, ପ୍ରକୃତିରେ ଆପଣଙ୍କର ସବୁ ଲେଖା, ପ୍ରକୃତି କୂଳେ ଆପଣଙ୍କର ଜନମ, ସେ ପ୍ରକୃତିନ ହିଁ ବସିକିରି ଘାଏ ଦୁଃଖର ସୁଖର ହେମା। ଆମେ ଶୁନିଛୁଁ, ବୁଢ଼ା ପୁରାତନ ଲୋକମାନଙ୍କରନୁ, ତୁମରନୁ ଯେମାନେ ବଡ଼ମାନେ ଆନ୍ କହେସନ୍ ଯେ ତୁମର ପିଲା ଦିନଟା ବଡ଼ା କଷ୍ଟେ ଯାଇଛେ, ମାନେ ବହୁତ କଷ୍ଟ ସ୍ୱୀକାର କରବାର୍କେ ପଡ଼ିଛେ। ବେଲେ ଟିକେ ପିଲା ଦିନର କଥା ଟିକେ କହ, କେନ୍ ପ୍ରକାର ପରିସ୍ଥିତି ଏକଦମ ଛୋଟ ଥିଲା ବେଲେ ଘେଁସରେ ତୁମକୁ ସାମ୍ନା କରବାର୍କେ ପଡ଼ିଛେ? ହଁ, ପରିସ୍ଥିତି ତ ବଡ଼ା ଗୁରୁତର ହେ। ଆଉ ମତେ 10 ବର୍ଷ ବୟସରୁ ମୋର୍ ମା ବୁଆ ମରିଗଲେ। ତାରପରେ ଗୁଟେ ହୋଟେଲ ନ କପ୍ ପ୍ଲେଟ୍ ଧୁଇଲି, ଆଉ ପଢ଼ା ଛାଡ଼ିଦେଲି, 3 କ୍ଲାସ୍ ପଢ଼ୁଥିଲି ଆରୁ। ଆଉ ମଙ୍ଗଳ ବାବାର ହୋଟେଲ ନ ହେନ କପ୍ ପ୍ଲେଟ୍ ଧୁଇଲି, ତାର୍ନ 2 ବରଷ ରହେଲି। ଯେନ୍ 2 ବରଷ ରହେଲି, ସେ 2 ବରଷ ଭିତରେ କୃଷ୍ଣଗୁରୁ ଭଜନ ନାଚୁଥିଲି, ଗାଉଥିଲି, ଲେଖୁଥିଲି। ତାପରେ ବୁଢ଼ା ସରପଞ୍ଚ ବ୍ରଜମୋହନ ସାହୁ, ସେ ନେଇକରି ହଷ୍ଟେଲ ନ ରଖିଦେଲେ। ଆଉ ଇଏ ମଙ୍ଗଳ ବାବା ଦରମା ନି ଦଉଥେ, ଖାଏବାକେ ପିନ୍ଧବାକେ ଦଉଥିଲା। ସେନୁ ଖାଏବା ପିନ୍ଧବାକେ ଦେଇକରି 8 ଟଙ୍କା ଦରମା ଦେଲେ। Hostel, high school hostel? High school hostel ନୁ। ସେନୁ ରହିକରି ରନ୍ଧାରନ୍ଧି କଲି, ସେନୁ ତେରୁ ଇ କୃଷ୍ଣଗୁରୁ ଭଜନ ଛାଡ଼ିକରି ତେରୁ ଡଁଡ଼ ଆରମ୍ଭ କଲି। ଆଚ୍ଛା, ସେନୁ ଥାଇକିରି? ହଁ, ଥାଇକରି ଡଁଡ଼ ନାଚଲି ହେଲା। ହଁ, ହଁ। ଡଁଡ଼ ଗାଁରେ କରୁଥିଲୁ, ତାପରେ ପରେ ନିଜେ ନିଜେ ଲେଖ। କେତେବେଲେ ସେଟା ଯ ତୁମେ ଡଁଡ଼ ଲାଗି ଫିର୍? ଡଁଡ଼ ଲାଗି ହେନ୍ତା 9 ବଜେ ଆଡ଼କେ ଯାଏଁ ଆଉ ପିଲାମାନେ ଖାନା ପିନା ସରଲେ ରାତିର୍ 9 ବଜେ ନିକେ ଯାଏଁ, ସେ 9 ବଜେ ନିକେ ଆରମ୍ଭ କରନ୍, ସେନ ଆଖଡ଼ା କୁଖଡ଼ି କରନ୍। ଆଉ ମତେ ଟାକିଥାନ୍, ତାପରେ ଖାଇ ପିଇ କରି ସମସ୍ତେ ଜମା ହଉନ୍ ହଉନ୍ 9 ଯେନ୍ତା ହେଲେ ବଜେଇ ଯାଏ। ହଁ, ହଁ। ଡଁଡ଼ ଯେନ୍ ଲେଖାଲେଖି କରୁଥିଲ, ହେ ଟାଇମ୍ରେ ଡଁଡ଼ ବି ଲେଖିଛ? ହଁ, ହଁ, ଡଁଡ଼ ଲେଖିଛେଁ। ହଁ। ଡଁଡ଼ ଲେଖୁଥିଲି, ବାହାରୁଥିଲି ଭି। ତାର୍ ପରେ ପରେ ସେ ଇନର୍ ଡଁଡ଼ ଭାଙ୍ଗି ଗଲେ କି ତେହେରୁ 16 ଖଣ୍ଡ ଗାଁକେ ଶିଖାଲି। ଆଚ୍ଛା। ହଁ। ମାନେ ଡଁଡ଼ ବାହାରିଛନ୍ ଆପଣ? ହଁ। ଲେଖିଛନ୍ ଆପଣ? ହଁ। ଶିଖେଇଛନ୍ ବି ଆପଣ? ଶିଖେଇଛେଁ। ତାପରେ ଗାଁ ମାନେ ଶିଖଉଥିଲି ଏ ଡଁଡ଼ ମାନେ। ଆପଣ ଯେତେବେଲେ ଲେଖାଲେଖି ଆରମ୍ଭ କରିଛନ୍, ସେତେବେଳେ ତ ସବୁଆଡ଼େ ଓଡ଼ିଆ ସାହିତ୍ୟର ପରିବେଶ ଥିଲା, ସମ୍ବଲପୁରୀ ସାହିତ୍ୟକେ ଆଦର ନାଇଁ କରୁଥେ ଲୋକମାନେ। ଆପଣଙ୍କର କଲମ କେନ୍ତା କିରି ବାଛଲା ସମ୍ବଲପୁରୀ ଭାଷାକେ, ସମ୍ବଲପୁରୀ ଭାଷାରେ ହିଁ ଆପଣ କାବ୍ୟ କବିତା ଲେଖବାର ମୂଲ କଲେ? ଦେଖୁନ୍, ସମ୍ବଲପୁରୀ ହଉଛେ ମୋର୍ ମାତୃଭାଷା। ଆଉ ଓଡ଼ିଆ ଲେଖିଥିତି କି ନାଇଁ ଲେଖିଥିତି, ପାଠ୍ ନାଇଁ ପଢ଼ି, ଅଢ଼େଇ କ୍ଲାସ୍ ମାତ୍ର ପାଠ୍ ପଢ଼ିଛେଁ। ଆଉ ଜାନବାକେ ପାଇଛେଁ ଯେ ସମ୍ବଲପୁରୀ ଭାଷା ହଉଛେ ବହୁତ ପ୍ରାଚୀନ ଭାଷା। ଓଡ଼ିଆ ଭାଷା ଆଗରୁ ଥିଲା ଇ ଭାଷା। ତେଣୁକରି ଇ ଭାଷାରେ ଯେତ୍କି ଶବ୍ଦ ଗୁଡ଼ାକ ଅଛେ, ତାହା ବହୁତ ଓଡ଼ିଆନୁ ବି ଦେଢ଼ ଗୁଣ ହେଇପାରବା। ତ ଆମର୍ ଭାଷାରେ ଜାଏତ୍ ଭିନ୍ ଭିନ୍ ମନୁଷ୍ ଗୁଟେ ଆର୍ ଭାଷା ଭିନ୍ ଭିନ୍ ସାହିତ୍ୟ ଗୁଟେ। ଜାଏତ୍ ଭିନ୍ ଭିନ୍ ହେଇପାରେ। ହେ ଗୁଣା ଘସିଆ ଚମାର୍ ଡମ୍ ମଙ୍ଗନ କି ବାହ୍ମନ କୋଇଲତା ମାହାତି ଡୁମାଲ ଗୌର ଅଘେରିଆ ଯାଏଁ ଜାଏତ୍ ହେଇପାରେ। ଆଦର୍ଶ ମନୁଷ୍ଟେ ହିଁ ମନୁଷ୍ୟ। ମୋର୍ ଭାଷା ଭାଷା ହେଇପାରେ, ଉପଭାଷା ହେଇପାରେ, ଅଭାଷା ହେଇପାରେ, ଭେଲ୍ କୁଭାଷା ହେଇପାରେ। ଯେନ୍ ଭାଷାଥି ଲୋକ ସାହିତ୍ୟ ଅଛେ, ଯେନ୍ ଭାଷାଥି ସତ୍ ସାହିତ୍ୟ ଅଛେ, ଯେନ୍ ଭାଷାର ସାହିତ୍ୟ ସମାଜକେ ଦିଗ୍ଦର୍ଶନ ଦେଇପାରସି, ସେଟା ହିଁ କାଳଜୟୀ ସାହିତ୍ୟ ଆଏ। ଆର୍ ସେ ଭାଷାରେ ମୁଇଁ ମୂଲହୁଁ ହିଁ ଲେଖି ଆଉଛେଁ। ମୁଇଁ ଓଡ଼ିଆ ଭାଷା ଲେଖିଥିତି କି ଅନ୍ୟ ଭାଷାରେ ଲେଖାଲେଖି କରିଥିତି କହି ନାଇଁ ହୁଏ, କିନ୍ତୁ ପାଠ୍ ନାଇଁ ପଢ଼ି। ସେଥିର୍ଲାଗି ନିଜର୍ ଭାଷାରେ ମୁଇଁ ଆଦରି ନେଲି। ଆପଣ ତ ପିଲାବେଲୁ ଲେଖାଲେଖି କରିଛନ୍, କିନ୍ତୁ ଆପଣ କେତେବେଲେ ଅନୁଭବ କଲେ ଯେ ଆପଣଙ୍କର ଭିତରେ ଗୁଟେ ଲେଖକୀୟ ପ୍ରତିଭାଟେ, ଗୁଟେ କବି ପ୍ରତିଭାଟେ ଗଜରୁଛେ, ମାନେ ଗଜା ମେଲୁଛେ ବୋଲିକିରି? ଆମର୍ ଅଞ୍ଚଳରେ ଯେ ଲୋକଗୀତ୍ ଗୁଡ଼ାକ ଥିଲା, ସେ ଲୋକଗୀତ ମାନକେ ଦେଖୁଥିଲି, ଶୁଣୁଥିଲି, ଗାଉଥିଲି ଆର୍ ଲେଖୁଥିଲି। ତାହା ଭୁଲ୍ ଭାଲ୍ କରି ଗାଉଥିଲେ, ସେଟାକେ ସଲଖେଇ କରି ମୁଇଁ ଲେଖୁଥିଲି। ଆଗ କାଳରେ ପାଠ୍ ନାଇଁ ଥାଇ, ଆର୍ ସେଟା ଲେଖା ନାଇଁ ଯାଇଥାଇ। ଲୋକଗୀତ୍ କାଣେ, ଲୋକର୍ ଟୁଣେ ଉତରି ଆଏଲା ଗୀତ୍ ଏ। ଇଟା ଟୁଣୁ ସେଟା ଟୁଣକେ, ସେଟା ଟୁଣୁ ସେଟା ଟୁଣକେ ଉତରି ଆଏସି ଲୋକଗୀତ୍। ସେ ଲୋକଗୀତ୍ ମାନେ ଭୁଲ୍ ଭାଲ୍ ବି ଥାଇପାରେ, ସେଟା ସଲଖେଇକିରି ଲେଖୁଥିଲି ଆର୍ ସଲଖେଇକିରି ଗାଉଥିଲି, ବୁଝଲେ କି ନି? ଯେନ୍ଟା କି ଧୁନକେଲ୍ ଗୀତ୍, ରାମ ରାମ ଶ୍ରୀ ହରି ରାମ ହୋ ରାମ ରାମ ଶ୍ରୀ ହରି ରାମ, ଗରୁଡ଼ ବାହନ କେ ରାମ କୌଶଲ୍ୟାର ନନ୍ଦନ, ରୁଚୁ ମୁଚୁ କଣ୍ଠା ଉମାଡ଼ି ଗୋକଲ ଛତା କେବେ ତୋ ବାଡ଼ି। ଶ୍ରୀ ହରି ରାମ ହୋ ରାମ ରାମ ଶ୍ରୀ ହରି ରାମ, ମୁଖେ ବୋଲ ଜୟ ରାମ ରାମ ହୋ ମୁଖେ ବୋଲ। ଗରୁଡ଼ ନୁହେସେ, ଗରୁଡ଼ ଏ। ଫେର୍ ରାମଙ୍କର ବାହନ ଗରୁଡ଼ ନୁହେସେ, ବିଷ୍ଣୁଙ୍କର ବାହନ ଗରୁଡ଼ ଏ। ହେଲେ ରାମ ଯଦି ବିଷ୍ଣୁଙ୍କର ଅବତାର ହେଲେ ବୋଇଲେ କୌଶଲ୍ୟା ନୁହେସେ, କୌଶଲ୍ୟା ଏ। କଣ୍ଠାଉ ନୁହେସେ, କଠଉ ଏ। ତ ଇ ସବୁକେ ମାନେ ଆଗ କାଳରେ ପାଠ ନାଇଁ ଥାଇ, ସେ ଟାଇମ୍ରୁ ଯେନ୍ ଲୋକଗୀତା ଗୁଡ଼ାକ ଗାଉଥିଲେ, ତାକେ ସଲଖେଇ ସଲଖେଇ କରି ଫେର୍ ଗାଉଥିଲେ। ଏନ୍ତା ଲେଖାଲୁଖି ଗାଉ କରିକରି ଚାଲିଥିଲା। ଆପଣ ତ କହୁଛନ୍ ଯେ ଆପଣ ପହଲାରୁ ଗୀତ୍ ମାନେ ଲେଖୁଥିଲେ, ବିଭିନ୍ନ ସ୍ୱର ଦେଇକିରି, ବିଭିନ୍ନ ସ୍ୱର ଦେଇକିରି, କିନ୍ତୁ ଗୀତ୍ ଲେଖ୍ଲା ଭିତରେ ଆପଣଙ୍କର ଇ ଯେନ୍ କବିତା ଲେଖ୍ଲେ, ଇଟା କେନ୍ତା କି ପରିବର୍ତ୍ତନ ହେଲା? ମାନେ ଆପଣଙ୍କର ଲେଖନୀ ଶୈଳୀଟା ଗୀତରୁ କବିତା ଆଡ଼କେ କେନ୍ତା ମୁହାଁଲା ଆଜ୍ଞା? 90 ସାଲେ ଯେନ୍ ଅଭିମନ୍ୟୁ ସାହିତ୍ୟ ସଂସଦ ଖୁଲ୍ଲା, ସେ ଅଭିମନ୍ୟୁ ସାହିତ୍ୟ ସଂସଦନ ମତେ ଗୀତ୍ ଗୁଟେ ଗାଇବାର୍ ଲାଗି ପଡ଼ଲା, ଗୀତ୍ଟେ ଗାଇଲି। ସେନୁ କହିଥିଲେ ଯେ ଗୀତର୍ ବଦଲା କବିତା ଲେଖ ବୋଲିକରି। ମୁଇଁ କବିତା ସେ କେନ୍ତାଟା ଖୋଜି ବସିଲି। କବିତା ସେତେବେଲକା ହାଇସ୍କୁଲ କୋର୍ସରେ ଗୁଟେ ଓଡ଼ିଆ ଚଲୁଥିଲା, ଗୁଟେ ପୁସ୍ତକ ଥିଲା ଯେ ସେ ପୁସ୍ତକରେ ସାରଳା ଦାସଙ୍କ ଠାନୁ ଆରମ୍ଭ କରିକିରି ସବୁ କବିମାନଙ୍କର ଗୁଟେ ଗୁଟେ କବିତା ଗୁନ୍ଥା ହେଇଛି। ସେ କବିତା ଭିତରେ ବିନୋଦ ନାୟକଙ୍କର, ବିନୋଦ ଚନ୍ଦ୍ର ନାୟକଙ୍କର ଗୁଟେ କବିତା ଅଛି ଗ୍ରାମ ପଥ। ଇ ଗ୍ରାମ ପଥଟା ଯେତେବେଲେ ପଢ଼ଲି, ମତେ କବିତାଟା ପୁରା ଆଁଖି ଦିଶିଗଲା ଯେ ଦୂର ତାଳବନ ଆକାଶେ ଶୁଣାଏ ମାଟିର କବିତା କି ସେ, ଏ ଗ୍ରାମର ପଥ ତହିଁ ଦିଗନ୍ତ ମିଶେ। ଏ ପଥେ ଗ୍ରାମର ତରୁଣ ବିଦେଶ ଯାଏ, ଲେଉଟା ପଥକୁ ନୂତନା ଘରଣୀ ଆକୁଳେ ଅନାଇ ଥାଏ। ଏଇ ପଥେ ଯାଏ ଶାଶୁଘର ଗାଁ ଝିଅ, ମାର ପଣତେ ରଚଇ ବନ୍ୟା ଅମାନିଆ ଆଖି ଲୁହ। ଆଉ ଭୁଆସୁଣୀ ମାଜେ ପାଦର ପହୁଡ଼ ଏଥି, ମୁଖୁଳା ବେଣୀକି ପଖାଳି ଦେଇଣ ମେଥି। ନଣନ୍ଦ ତାହାର ଅଧିକ ଚତୁରୀ, ଗାଳରେ ହଳଦୀ ମାଖେ, ହଲିଲା ପାଣିରେ ମୁହଁର ଛାଇକି ଦେଖେ। ଏନ୍ତା କରି ତାକର୍ ଜୀବନର ଗାଥା ଗାଇ ଯାଇଛନ୍। ସେ ଗାଁର ଧର୍ସା ଟାଙ୍ଗେ ତାକର୍ ଜୀବନର ସମ୍ପର୍କ ଅଛି। ସେନ୍ତା ଗୋଟେ ତାକର୍ ଛାଏଁରେ ଗୋଟେ କବିତା ଲେଖ୍ଲି, ଢୋଢ଼ ବରଗଛ୍, ଯେନ୍ଟା କି ଗାଁ ମୁଡ଼ସେଁ ଗୁଟେ ବରଗଛ୍ ଥିସି, ସେ ବରଗଛ୍କେ କେନ୍ଦ୍ର କରିକରି ଗୁଟେ କବିତା ଲେଖ୍ଲି, ଢୋଢ଼ ବରଗଛ୍। ସେଟା ପହେଲା ଲେଖ୍ଲି, ତାପରେ ସେଟାକେ ପଠେଇ ନେଲେ ସେମାନେ ସମ୍ବଲପୁରକେ। ସମ୍ବଲପୁରନ ଆର୍ଟ ଆଣ୍ଡ ଆର୍ଟିଷ୍ଟ ବୋଲିକରି ଗୁଟେ ପତ୍ରିକା ବାହାରୁଥିଲା, ସେ ପତ୍ରିକାରେ ପହେଲା ଠାନ୍ ପାଏଲା। ତ ଶିକ୍ଷିତ ମହଲରେ ସେଟା ଜହ ଆଦର କଲେ। ଲୋକେ କହେଲେ ଯେ ସମ୍ବଲପୁରୀରେ ବି ଏନ୍ତା କବିତା ଲେଖି ହେସି ବୋଲିକରି। ତାପରେ ଚିଠି ଦେଲେ, ସେତେବେଲକେ ମୋବାଇଲ ଫୋବାଇଲ ନାଇଁ ଥାଇ, ଚିଠି ଦେଲେ। ଚିଠି ଦେଲେ କି ଫେର୍ ଗୁଟେ କବିତା, ଉତ୍ସାହ ପାଇଲି, ଫେର୍ ଗୁଟେ କବିତା ଲେଖ୍ଲି। ତାରପରେ ଫେର୍ ଚିଠି ଦେଲେ, ପ୍ରତି ମାସରେ ଗୁଟେ ଗୁଟେ ମୋର୍ କବିତା ବାହାରଲା। ତାରପରେ ଚାରିଟା କବିତାରେ ସେମାନେ ସମ୍ମାନିତ କଲେ ଜିଲ୍ଲା ପାଠାଗାର ଠାନେ। ସେତେବେଲକେ ରାଜସ୍ୱ କମିଶନର ଥିଲେ ଲିଭିନସ୍ କିଣ୍ଡୋ, ତାଙ୍କର୍ ଧର୍ମପତ୍ନୀ ଥିଲେ ମେରି ମାର୍ଗାରେଟ କିଣ୍ଡୋ। ତ ସେଠାନକେ ଯେତେବେଲକେ ଯାଇଥିଲି, ଶ୍ରଦ୍ଧାକର ସୂପକାର ଥିଲେ MP, ତ ସେଠାନେ ପହେଲା ସମ୍ମାନ ପାଇଲି। ବିଧାୟକ ଥିଲେ। ହଁ। ଶ୍ରଦ୍ଧାକର ସୂପକାର ବିଧାୟକ ଥିଲେ। ସେତେବେଲକେ ସମ୍ମାନିତ କରଲେ। ତ ମୁଇଁ ସେନୁ ଉତ୍ସାହ ହେଲା, ଗୁଟେ ଲେଖକର ଲେଖା ଯଦି ପାଠକମାନେ ଆଦର କରଲେ ବେଲେ ତାର୍ ଉତ୍ସାହଟା ନିଶ୍ଚୟ ହେସି। ତେହେରୁ ଧୀରେ ଧୀରେ କରି, ଧୀରେ ଧୀରେ କରି ଲେଖତେ ଗଲି, କବିତା ଲେଖି ଲେଖି କରି କାବ୍ୟମାନେ ଲେଖିଲି। ଆଜ୍ ଦିନ ତକ୍ ଲେଖା ଚାଲିଛେ ତେଲ୍ ସେନ୍ତା। ତାର୍ ମାନେ ଆପଣଙ୍କର କବି ଜୀବନର ପହେଲା ଅଭିମନ୍ୟୁ ସାହିତ୍ୟ ସଂସଦର ସମ୍ପର୍କରେ ଆସଲା ପରେ ଆପଣଙ୍କର ଗୀତ୍ ଲେଖବାଟା କବିତାରେ ପରିଣତ ହଁ, କବିତାରେ ବଦଲି ଯାଇଛେ। ଆଉ ଆପଣଙ୍କର କଥାନୁ ଯେନ୍ଟା ଜଣା ପଡୁଛେ ଯେ ଆପଣଙ୍କୁ ପହେଲା ସମ୍ମାନ ସମ୍ବଲପୁରୀ ଆର୍ଟ ଆଣ୍ଡ ଆର୍ଟିଷ୍ଟ ତରଫରୁ ଯେତେବେଳେ ଦିଆଗଲା, ସେଟା ଆପଣଙ୍କୁ ବହୁତ କିଛି ଆତ୍ମବିଶ୍ୱାସ ଆପଣଙ୍କର ଆହୁରି ବଢ଼େଇ ଦେଲା। ଆପଣଙ୍କର ଇଛେନ୍ ଟିଭି ଖୁଲଲେ, ରେଡ଼ିଓ ଖୁଲଲେ, ୟୁଟ୍ୟୁବ୍ ଖୁଲଲେ, କେନ୍ସି ବି ସୋସିଆଲ ମିଡ଼ିଆ ଖୁଲଲେ, ଛାଇ ଯାଇଛନ୍ ଆପଣଙ୍କର। ଏତେ ଲୋକ ଆପଣଙ୍କୁ ଆଦର କରୁଛନ୍, ଏତେ ଆପଣଙ୍କର କବିତାକେ ପସନ୍ଦ କରୁଛନ୍। କିନ୍ତୁ ଟିକେ ସୋର୍ କରୁନ୍ ଆଉ କହୁନ୍ ଯେ ଆପଣ ପହେଲା କିରି ଗଣମାଧ୍ୟମରେ ଆପଣଙ୍କର କେନ୍ କବିତାଟା ବାଜିଛେ? ଆପଣଙ୍କର ତ ଇହାଦେ ହଜାର ହଜାର କବିତା ଉଡ଼ି ବୁଲୁଛେ, କିନ୍ତୁ ଆପଣଙ୍କର କେନ୍ କବିତାଟା ପହେଲା ଗଣମାଧ୍ୟମରେ ବାଜିଛେ ଆଜ୍ଞା? ପହେଲା ବାଜିଛେ ତ ହାଟେ ବାଟେ, ହାଟେ ବାଟେ ଗୁଟେ ଗୀତଟେ। ସେ ଗୀତଟା ହଉଛେ କାଠଗୋଡ଼। ହାଟେ ବାଟେ କେନ୍ ଥିର୍ କାର୍ଯ୍ୟକ୍ରମ ଏଇଟା? ଏଇଟା ରେଡିଓ, ରେଡିଓ। ରେଡିଓ, ଆଚ୍ଛା, ଆକାଶବାଣୀ ସମ୍ବଲପୁର। ହଁ, ରେଡିଓରେ ବାଜିଛେ। ଆଉ ତେହେରୁ ଅନେକଟା ବାଜଲା ଭି। ଆଚ୍ଛା, ଆଚ୍ଛା। ବେଲେ ସେ କାଠଗୋଡ଼ ଯେନ୍ଟା ଆପଣଙ୍କର ଗଣମାଧ୍ୟମରେ ପହଲା ହେଇକିରି ଆସଲା କବିତା, ହଁ। ସୋର୍ ଅଛେ କେଁ, ଟିକେ କହେବେ? ହଁ, ଗୁଟେ ଛୁଟାର୍ ଗୋଡ଼ ନାଇଁ ଥାଇ, ଗୁଟେ ଛୁଟାର୍ ଗୋଡ଼ ନାଇଁ ଥାଇ, କାଠର୍ ଗୁଡ଼େ ବାଟ ଚାଲୁଥିଲା। ତାର୍ କାହାଣୀକେ ନେଇକରି ଗୁଟେ ଗୀତ ଗାଇଲି। ଛୁଟାକେ ଆନିଲା ପାଲି ଜୋର ସୁଜନେ, ଶୁନ ତ ହୋ। ପୁଅ କି ମାଏପ ନାଇଁ ତାର ସୁଜନେ, ଶୁନ ତ ହୋ। ଆଁଠୁନୁ ତଲକେ ନାଇଁ ଯେ କାଠର୍ ଗୁଡ଼େ ବାଟ ଚାଲଇ। ନୁରି ଖିଆର୍ ଟୁଣେ ଘା ହୋ କିହେ ନାଇଁ କଲେ ଆହା। ଭୁକେ ସୁସେ ଛୁଟା ଶୁଖି ଟଟି ଗଲା, ନାଇଁ ମିଲା ବାସି ଥିର ସୁଜନେ, ଶୁନ ତ ହୋ। ଭୁଦ ମାସର କୁଦଲିଆ ଯେ ଫଟା ଘରେ ତାଲା ଦିଆ। ଅରନ୍ ପାନିର୍ କଟକନା ହୋ ହେଲା ଛୁଟାର୍ ବୁଦ୍ଧି ବନା। କାହାକେ କହେବା କିଏ ତ ଶୁନବା, ଆଖା ଶାଖା ନାଇଁ ତାର ସୁଜନେ, ଶୁନ ତ ହୋ। ଧୀରେ ବିଷ୍ଟେ ଉଠି ବସି ଯେ ମହାଜନର ଦ୍ୱାରେ ଆସି। କେତେ ହିନ୍ତି ବିନ୍ତି ହେଇ ଯେ କହୁଛେ ତାର୍ ପେଟ୍ ଦେଖେଇ। ଇ ମୋର୍ କାଠର୍ ଗୋଡ଼କେ ପଛେ ଗହନା ଥୁଇଥ, ଜୀବନ ରଖ ମୋହର ସୁଜନେ, ଶୁନ ତ। ଦେଖି ଛୁଟାର୍ ଗୁଲୁ ଗୁଲା ଯେ ମହାଜନର ଦୟା ହେଲା। କାଠର୍ ଗୋଡ଼କେ ରଖିଲା କେଁ 4 ଟଙ୍କା ଗନି ଦେଲା। ମାସେକର ଟିଆ ବନ୍ଧକି ଲେଖିଛେ ଟଙ୍କା କେଉଁନି କୁନ୍ତର ସୁଜନେ, ଶୁନ ତ। ଦେଲା ବେଲକେ ଦେଲା ଦେଇ ଯେ ମହାଜନର ଝୁମରା ନାଇଁ। କାଠର୍ ଗୋଡ଼କେ କାଁ କରିବା ହୋ, ବିକିଲେ ତ କିଏ ଘିନିବା। ଦେଖୁନ୍ ଦେଖୁନ୍ ଛୁଟାର୍ ଭୁଦୋ ମାସ୍ ଯାଇ ଦଶହରାର୍ ଦିନା 15 ସୁଜନେ, ଶୁନ ତ। ଛୁଟା ସିନେ ହେଲା ବନେ ହୋ, ଅଁଟାରେ ନାଇଁ ନନେ। କାହୁଁ ପାଏ ବାପ ଏସା ଯେ କାଠର୍ ଗୋଡ଼ ତାର୍ ଭରସା। ଗୋଡ଼ ଥିଲେ ସିନେ ମାଗି ଯାଚି କରି ଦେତା ମହାଜନର କୋର ସୁଜନେ, ଶୁନ ତ ହୋ। ଦିନେ ମହାଜନ ଆସି ଯେ ଛୁଟାକେ ଧପାଏ କୋସି। ନେ ତୋର୍ ଗୋଡ଼ ଟଙ୍କା ଦେଇ ରେ, ନାଇଁ ହେଲେ ଦେମି ପୁଡ଼େଇ। ମହାଜନର କଥା ଶୁନି କରି ଛୁଟାର୍ ମୁଣେ ପଡ଼ିଲା ପଥର ସୁଜନେ, ଶୁନ ତ। ସଥେ ଦିନେ ରାଗ ହେଇ ଯେ ଚୁଲ୍ହିରେ ଦେଲା ଲଗେଇ। ପୁଡ଼ିଗଲା କାଠର୍ ଗୋଡ଼ ହୋ, ଛୁଟା କଲା ଫଡ଼ ଫଡ଼। ଗାଁର ଗଉଁତିଆ ଇ କଥା ଜାନଲେ, ଡକାଲେ ଚଉକିଦାର ସୁଜନେ, ଶୁନ ତ ହୋ। ମହାଜନ ଛକା ଖେଲିଲା ଯେ ନିଏ ବେହେରେନ୍ ବସିଲା। କାଠର୍ ଗୋଡ଼ ଦେଲା ଘିନି ହୋ, ତାକା ଧିନା ଧିନା ଧିନି। ତାକା ଧିନା ଧିନି ନହେ ସେ କଥା ନି ସତ୍ ଘଟଣା ଆଧାର ସୁଜନେ, ଶୁନ ତ ହୋ, ଶୁନ ତ ହୋ। ବାଃ, ବାଃରେ, କବିତା ହେଇଛେ ଆଜ୍ଞା। କାରଣ ଇନେ ପୁରା ସମାଜରେ ଯେନ୍ ଅନ୍ୟାୟ ହଉଛେ, ଅତ୍ୟାଚାର ହଉଛେ, ସେଟା ପୁରା କବିତାରେ ଆପଣଙ୍କ ଫୁଟି ଉଠିଛେ। ଇ କବିତା ବୋଲି ନାଇଁ, ଆଉ ବି ବହୁତ ଗୁଡ଼ାଏ କବିତାରେ ଯେନ୍ ଶୋଷଣର କଥା ଅଛେ, ପୀଡ଼ନର କଥା ଅଛେ, ବହୁତ ସୁନ୍ଦର ଭାବେ ଆପଣ ଫୁଟେଇଛନ୍। ଆପଣ ଇଛେନ୍ କହୁନ୍ ଯେ ଆପଣଙ୍କର ଇ ଯେନ୍ କାବ୍ୟ ଯାତ୍ରା ଭିତରେ ଆପଣ ଯେନ୍ କବିତା ସବୁ ଲେଖିଛନ୍, ଆପଣଙ୍କର ଯେନ୍ ପୂର୍ବସୂରୀ ମାନେ, ଯେନ୍ ମାନେ ନିହି ପକେଇଛନ୍ ଇ ଭାଷା, ଇ ସାହିତ୍ୟର, ତାକର କେନ୍ ପ୍ରକାର ପ୍ରେରଣା ଆପଣଙ୍କର ଉପରେ ପଡ଼ିଛେ, ଆପଣ କେନ୍ ପ୍ରକାର ପ୍ରଭାବିତ ହେଇଛନ୍ ସେମାନଙ୍କର? ମାନେ ଆଘଲିଆ ଯେନ୍ଟା ଗାର୍ ଧରସି, ପଛଲିଆ ତାର୍ ପଛେ କୁରେଁ କୁର୍ ଧରସି। ସେନ୍ତା ଆଗରୁ ସତ୍ୟନାରାୟଣ ବହିଦାର ଥିଲେ, ବିଧୁଭୂଷଣ ଗୁରୁ ଥିଲେ, ବାଲାଜୀ ମେହେର ଥିଲେ, ଆମର୍ ବୁଢ଼ା ମାଷ୍ଟ୍ରେ ଥିଲେ ଶଶିଭୂଷଣ ଶର୍ମା, ତାପରେ ଖଗେଶ୍ୱର ସେଠ ଥିଲେ, ଯେ କି ପରିଛା ସତୀ ଲେଖିଛନ୍। ତାକର୍ ପ୍ରଭାବ ତ ନିଶ୍ଚୟ ପଡ଼ିଛେ, ତାଙ୍କୁ ଅନୁକରଣ ନିଶ୍ଚୟ କରିଛେଁ ମୁଇଁ ବି। ଆପଣ ଯେନ୍ ପହଲା ପହଲା କବିତା ପଢ଼ି ଯାଉଥିଲେ, ଲୋକମାନେ ଡାକୁଥିଲେ ଆପଣଙ୍କୁ, ସେ ସମୟରେ, ସେତେବେଳେ ତ ପରିସ୍ଥିତି ଅଲଗା ଥିଲା, ଇହାଦେର ପରିସ୍ଥିତି ଭିନ୍ନ ଅଛେ। କେନ୍ତା ଥିଲା ଆଜ୍ଞା ସେତେବେଳେ? ଲୋକମାନେ ଆପଣଙ୍କୁ କେନ୍ ପ୍ରକାରେ ନଉଥିଲେ, ଗ୍ରହଣ କରୁଥିଲେ ଆପଣଙ୍କର କବିତାକେ? କେନ୍ତା କେନ୍ତା ଅନୁଭବ ଅଛି ଆପଣଙ୍କର? ସମ୍ବଲପୁରୀ ଭାଷାକେ କେହି ନାଇଁ ପଚରଉଥାଇ। ଲୋକେ ବୋଲୁଥିଲେ, ଇଟା ଗୁଟେ ଭେସିଡ଼ିଆ ଭାଷା ଏ, ଇଟା ଡାଲଖାଇ ରସରକେଲିର ଭାଷା ଏ, ଇଟା ରଙ୍ଗବତୀ ଲବଙ୍ଗଲତା ଭାଷା ଏ, ଇ ଭାଷାର ଇଜ୍ଜତ ନାଇନ ବୋଲିକରି ଲୋକେ କହୁଥିଲେ। ଗାଁ ଗାଁ ମାନକୁ ମୁଇଁ ଯାଇକରି ମାନେ କାହାର ପିଣ୍ଡାଥି ପଟି ଗୁଟେ ଡସେଇ ଦଉଥିଲେ, ଭାତ ମୁଠେ ଦଉଥିଲେ, ଲାଲଟିନ୍ ତିନିଟା ଜାଲି ଦେଇଥିଲେ ବି କବିତା କହୁଥିଲି। ଗାଁ ଗାଁ ଛତିଶଗଡ଼ ଭିତରକେ ଯାଉଥିଲି, ଆର୍ ବିଭିନ୍ନ ଗାଁ ଗହଲି ମାନକୁ ଯାଉଥିଲି ଯେ ମୋର୍ ଭାଷାର ସାହିତ୍ୟକେ ଲୋକେ ଜାନୁନ୍। ଜାଏତ୍ ଭିନ୍ ଭିନ୍, ମନୁଷ୍ ଗୁଟେ, ଭାଷା ଭିନ୍ ଭିନ୍, ସାହିତ୍ୟ ଗୁଟେ, ଲୋକେ ଜାନୁନ୍। ତ ଏନ୍ତା ଗାଁ ମାନକୁ ମଟରେ ଚଢ଼ିକରି ବସ୍ରେ ଯାଉଥିଲି, ସାଇକେଲ୍ ଥି ଯାଉଥିଲି, ଫଟଫଟିର୍ ପଛାଡ଼େ ଯାଉଥିଲି, ଆଉ ଗାଁ ଗାଁ ମାନକୁ ଯେକୌଣସି ପ୍ରୋଗ୍ରାମ୍ ହେଲେ ବି ଏକ୍ସିଆ ଘର୍ ମାନକୁ ବି ଯାଇକରି ମୁଇଁ ହତା କବିତା ପଢ଼ୁଥିଲି ଯେ ସେମାନେ ଖାଲି ମଟର ଭଡ଼ା ଦୁଇ ପଇସା ଦେଲେ ସେ ବଗିକିରି ଆଉଥିଲି। ଆଉ ହେନ୍ତାଇ ଯେନ ଖାଇବା ପିଇବାକେ ଦେଲେ ହେନ୍ତାଇ ପିଣ୍ଡାଥି ଶୁଇ କରି ବି କବିତା ଶୁଣାଉଥିଲେ ଲୋକଙ୍କୁ। କାହିଁ ବୋଇଲେ ଘୃଣା କରୁଥିଲେ ଲୋକେ, ଇଟା ଭାଷା ନୁହେଁ ସିଏ ବୋଲିକରି, ଇଟା ଗୁଟେ ମୂର୍ଖିଆ ଭାଷା ଏ ବୋଲୁଥିଲେ। ପଦ୍ମଶ୍ରୀ ଡକ୍ଟର ହଲଧର ନାଗ ବୋଇଲେ ଆଜ୍ ଭାରତ ବର୍ଷରେ ଆଉ ପରିଚୟ ଦେବାର୍କେ ନାଇଁ ପଡ଼ବାର୍। ଖାଲି ଆପଣଙ୍କର ପରିଚୟ ନୁହେଁ ଆଜ୍ଞା, ଇଟା ସମ୍ବଲପୁରୀ ଭାଷା ସାହିତ୍ୟକେ ଭଲ୍ ପାଉଥିବା ପ୍ରତ୍ୟେକ ଲୋକଙ୍କର ଗୁଟେ ପରିଚୟ ବନି ଯାଇଛେ ଆପଣଙ୍କର ମାଧ୍ୟମରେ। ଆପଣଙ୍କର ମାଧ୍ୟମରେ ବହୁତଟେ ଜିନିଷ ଆମର ଭାଷା ସାହିତ୍ୟ ପାଇଛେ, ଯେନ୍ତା ପଦ୍ମଶ୍ରୀ ପାଇଲା, ଭାଷା ସମ୍ମାନ କେନ୍ଦ୍ର ସାହିତ୍ୟ ଏକାଡେମୀ ପହେଲା ହେଇକିରି ଆମର ଭାଷାକେ ଦେଲେ, ଇଟା ଗୁଟେ ଆମର ଗୁଟେ ସ୍ୱୀକୃତି ବୋଇଲେ ଚଲେ। ତାପରେ ଆପଣଙ୍କୁ ମୁମ୍ବାଇ ସହରକେ ଡାକିକିରି LIC ତାଙ୍କର Gateway Lifetime Achievement Award ଦେଇଛନ୍। ଆପଣଙ୍କ ସାରା ଜୀବନର ସାହିତ୍ୟ ସାଧନା ଲାଗି ଗୁଟେ ବହୁତ ବଡ଼, ସେ ବର୍ଷ ପହେଲା ହେଇକିରି ଇଣ୍ଟ୍ରୋଡ୍ୟୁସ୍ କଲେ ଏବଂ ସେ ବର୍ଷ ଆପଣଙ୍କୁ ଦେଲେ, ଯେନ୍କେ କି ଭାରତ ବର୍ଷର ବହୁତ ପ୍ରଖ୍ୟାତ ସାହିତ୍ୟିକ ଅଦୁର ଗୋପାଳକୃଷ୍ଣଙ୍କର ମେତାର ସିନେମା ନିର୍ମାତା, କାନି ମଝିଙ୍କର ମେତାର ସାହିତ୍ୟିକ, ରାଜନୈତିକ ନେତା ଏବଂ ଭାରତ ବର୍ଷର ସବୁ, କେଦାରନାଥ ସିଂଙ୍କର ଭଳିଆ ଜ୍ଞାନପୀଠ ସମ୍ମାନର ସମ୍ମାନିତ କବି ଯାଇଥିଲେ। ତ ସେଟା ବି ଆମର୍ ଲାଗି ଗୋଟେ ବହୁତ ବଡ଼ ଗୌରବର ବିଷୟ। ଆଉ ସବୁନୁ ବେଶୀ ରୋଚକ ଏ, ବହୁତ ମାନେ ଇଏ କରସି, ଆମକୁ ରୋମାଞ୍ଚିତ କରସି, ପୃଥିବୀ ବିଖ୍ୟାତ କବି, ସାହିତ୍ୟିକ, ଶାୟର ଏବଂ ହିନ୍ଦୀ ସିନେମାର ବିଖ୍ୟାତ ଗୀତିକାର, ଯାହାଙ୍କର ଗୀତକେ ଛାଡ଼ିଦେଲେ ହିନ୍ଦୀ ସିନେମା ଅର୍ଥହୀନ ଏ, ଗୁଲଜାର ସାହେବ ଆପଣଙ୍କର କବିତା କେତେଟା ପଢ଼ିକିରି ଏତେ ଭାବେ ସେ ଆହ୍ଲାଦିତ ହେଇଛନ୍, ଏତେ ଭାବେ ପ୍ରଭାବିତ ହେଇଛନ୍ ଯେ ତାଙ୍କର ଯେନ୍ ଡକୁମେଣ୍ଟାରୀ ତିଆରି ହେଇଛେ, ସେନ କହିଛନ୍ ଯେ ସେ କବି ଯେତେବେଲେ ତାର୍ ଗାଁ ମାଟି ଚାଲସି, ଲାଗ୍ସି ସତେ ଯେନ୍ତା କି ଗ୍ଲୋବ୍ ଉପରେ ଚାଲୁଛେ ବୋଲିକିରି। ଇଟା ବି ଆମର ଓଡ଼ିଶାର୍ ଲାଗି ଗୋଟେ ବହୁତ ଗର୍ବର ବିଷୟ ଏ। ଗୁଲଜାରଙ୍କର ଦୃଷ୍ଟି ଆକର୍ଷଣ କରବାଟା ଏବଂ ତାଙ୍କର ଯେନ୍ ବହି ଛାପିଛନ୍, ଯେନ୍ଟାକି ଗୋଟେ ଏସିଆର ବିଭିନ୍ନ ଭାଷାକେ ନେଇକିରି ଏବଂ ଭାରତବର୍ଷର ଗୋଟେ ଅନନ୍ୟ ଅଦ୍ୱିତୀୟ ବହି ଏ, ସଂକଳନ ଏ, ସେଥିରେ ଆପଣଙ୍କୁ ବହୁତ ବହୁତ ଗୁରୁତ୍ୱପୂର୍ଣ୍ଣ ସ୍ଥାନ ଦେଇଛନ୍। ଦୁଇଟା କବିତା ଆପଣଙ୍କର ଦେବାର ସାଙ୍ଗେ ତାର୍ ଡେଡିକେସନ୍, ତାର୍ ଉତ୍ସର୍ଗ ବି ଆପଣଙ୍କର ନାଁରେ କରିଛନ୍। ଗୁଲଜାରଙ୍କର ସାଙ୍ଗେ ଯେତେବେଲେ ଆପଣଙ୍କର ସମ୍ବନ୍ଧ ସ୍ଥାପିତ ହେଇଛେ, କଥାବାର୍ତ୍ତା ଲାଗିଛନ୍, ଆପଣଙ୍କର ଅନୁଭବ କାଣା, କେନ୍ତା ଲାଗିଛେ ଆପଣଙ୍କୁ? ସେ ମାନେ ଦୁଇ ଥରେ ନୁହେଁ, ଦୁଇ ଥର ତିନି ଥର କଥା ହେଇଛନ୍ ଗୁଲଜାର। How are you? कैसे हो? ଠିକ୍ ଅଛେଁ ଆଜ୍ଞା, ଠିକ୍ ଅଛେଁ। ଭଲ୍ ଅଛେଁ। हाँ, बहुत अच्छा पोएट है, बहुत अच्छा कवि। ଆଜ୍ଞା, ଆଜ୍ଞା, ଆଜ୍ଞା। ଯାହା ହଉ, ଆପଣ ଇଂରାଜୀରେ ଅନୁବାଦ କରି କରି ଆଉ ପହେଲା ଠାନ ଦେଇଛନ୍ ସେ ସଂକଳନରେ, ହେଥିଲାଗି ମୁଇଁ ଆପଣଙ୍କୁ ତ ଋଣୀ ଆଏ। ମୋର ଅବହେଳିତ ଭାଷା ଆଏ। ଆଉ अनुवाद अच्छा लगा? ହଁ, ଆଚ୍ଛା, ମତେ ବୁଝେଇ ଦେଲେ ନ ଲୋକେ। बहुत अच्छा अनुवाद। ठीक है। ଆଜ୍ଞା, ଆଜ୍ଞା। उसे कहिए मुझे तो मेरा अनुवाद उनको पास हो गया कि नहीं, अच्छा लगा कि नहीं? ସେ ପଚରଉଛନ୍, ତାଙ୍କର ଅନୁବାଦ ଆପଣଙ୍କୁ ଭଲ ଲାଗଲା କି ନାଇଁ? ହଁ, ବହୁତ ଭଲ। ଲୋକେ ମତେ ବୁଝଉଛନ୍, ବହୁତ ଭଲ ହେଇଛେ। ଏତନି କେତେ ଭଲ ହେଇଛେ। मैं जब भी ये कभी टाइम मिलेगा, मौका मिलेगा, चांस मिलेगा, तो मैं आकर मिलूंगा उनको, इतना कह देना। ଆଜ୍ଞା, ଆଜ୍ଞା, ଜୁହାର, ଜୁହାର, ଜୁହାର। ସେ କହୁଛନ୍, ଯେତେବେଲେ ମୌକା ମିଲବା, ସେ ଆସିକରି ଆପଣଙ୍କୁ ଭେଟ କରବାକେ ଚାହୁଁଛନ୍ କାଏ, ବୁଝିଲେ? ଆଜ୍ଞା, ଆଜ୍ଞା, ହଁ, ହଁ। ଆଚ୍ଛା। ବଡ଼ ସୌଭାଗ୍ୟର କଥା ହେ। वो बोल रहे हैं, हलधर जी बोल रहे हैं, बहुत सौभाग्य की बात है कि आपसे बात हो रही है। Thank you, मेरा बस। ଆପଣଙ୍କୁ ତାଙ୍କୁ ଭେଟ କରମି ଯାଇକରି ଗଲି। ଆଚ୍ଛା। ଆଉ କରୋନା ଲାଗି ତ ଆସି ନି ପାରଲେ। ଆପଣ ଯାଇଥିଲେ କି? ନାଇଁ, ଯାଇନି। ମୋର ପୁରା ଗୋଟେ ଡକୁମେଣ୍ଟାରୀ ବନେଇଛି। ଏ ଦେଖୁଛି ମୁଁ ବହିଟା, ଗୁଲଜାର ଆପଣଙ୍କୁ ଦେଇଛନ୍ତି। ହଁ। ଆପଣଙ୍କ ନାଁରେ ଡେଡିକେଟ୍ କରିଛନ୍ତି। ହଁ, ହଁ। ଆଉ ଆପଣଙ୍କର ଏଇ ଏତେ ବଡ଼ କମ୍ପାଇଲେସନରେ ବିଭିନ୍ନ ଯୋଉ 34ଟି ଭାଷାରେ, ହଁ, ହଁ, ରଖିଛନ୍ତି, ଆପଣଙ୍କର ପ୍ରଥମ, ଆପଣଙ୍କର ଲେଖା ପ୍ରଥମ ପେଜରେ। ହଁ, ସୂର୍ଯ୍ୟୋଦୟ ବୋଲି ଲେଖିଦେଇଛି। ସୂର୍ଯ୍ୟୋଦୟ, ସନରାଇଜ୍, ବହୁତ ବଢ଼ିଆ ହେଇଛି। ଏଇଟା ଆପଣଙ୍କୁ ନିଶ୍ଚିତ ଭାବରେ ଭଲ ଲାଗିଥିବ, ବହୁତ ଖୁସି ଲାଗିଥିବ। ହଁ। ଯେହେତୁ ଗୁଲଜାର ଆମକୁ ଜଣେ ଓଡ଼ିଆ ଭାବରେ, କେବଳ ଏଇ ଭାଷାର, ଓଡ଼ିଆ ଭାଷାର କବିତା, ତାଙ୍କର ସଂକଳନରେ ପ୍ରଥମ ସ୍ଥାନରେ ସ୍ଥାନିତ କରିଛନ୍ତି, ପ୍ରଥମ ପେଜରେ ସ୍ଥାନିତ କରିଛନ୍ତି। ଆପଣ ତାଙ୍କ ସହିତ କଥା ହେଇଛନ୍ତି? ହଁ, କଥା ହେଇଛି, ଦୁଇଥର କଥା। ଦୁଇଥର କଥା ହେଇଛନ୍ତି। ଆପଣଙ୍କୁ ବି ଆଉ ଗୋଟେ ଚିଠି ବି ଦେଇଛନ୍ତି, ଆପଣଙ୍କୁ କମେଣ୍ଡେସନ୍ ଚିଠି ବି ଦେଇଛନ୍ତି। ଫୋନ୍ କରିଛନ୍ତି। ତାଙ୍କର ଅଛି, ରେକର୍ଡିଂ ରଖିଛି, ମୋ ମୋବାଇଲରେ କଥା ହେଇଥିଲେ ତ। କେନ୍ ଭାଷାରେ ବୁଝିପାରବେ, ବଙ୍ଗାଳୀରେ ବୁଝିପାରବେ, କେନ୍ ଭାଷାରେ ବୋଇଲେ ଯେ, ହିନ୍ଦୀରେ କହୁନ୍ ଯେ କମ୍ କମ୍ ବୁଝିପାରମି ହେଲେ ଭାଇ। ହଁ। ହିନ୍ଦୀରେ ତାପରେ କଥାବାର୍ତ୍ତା। मैं आऊंगा घैस आपको मिलने। ଆଚ୍ଛା। କହିଲେ ନା? ତାପରେ ତାକର ଗୁଟେ ସଂକଳନ, ସେ ପୁସ୍ତକର ଦାମ 4000 ଟଙ୍କା। 34ଟା ଭାଷାର କବିମାନଙ୍କର ଆଣିଛନ୍। ବଢ଼େ ନି ବଢ଼େ ପୁସ୍ତକ ଛପା ହେଇଛେ, ସଂକଳନଟେ। ସେ 34ଟା ଭାଷାରେ ପହେଲା ମୋର୍ ଯୁଡ଼େ କବିତା ଛାପିଛନ୍, ଆର୍ ହଲଧର ନାଗ ସୂର୍ଯ୍ୟୋଦୟ ବୋଲି ଲେଖି ଦେଇଛନ୍ ସେଥିରେ। ଆଉ ଗୁଟେ ସମ୍ବଲପୁରୀ ଭାଷାକେ ଏତେ ଭାରତରେ ଅଛନ୍ ଭାଷା ସବୁ, ହିନ୍ଦୀ, ଇଂରାଜୀ, ବଙ୍ଗାଳୀ, ତେଲୁଗୁ, ତାମିଲ, ନେପାଳୀ, ଉର୍ଦ୍ଦୁ, ମାଲାୟାଲମ, କନ୍ନଡ଼ି, ପଞ୍ଜାବୀ, ଗୁଜରାଟୀ, ମରାଠୀ, ଛତିଶଗଡ଼ି, କୋଙ୍କଣୀ, ଭୋଜପୁରୀ ସବୁ ଅଛନ୍, କିନ୍ତୁ ସମ୍ବଲପୁରୀ ଭାଷାକେ ପ୍ରାଧାନ୍ୟ ଦେଇଛନ୍ ଗୁଲଜାର। କାଏଁଥିର୍ ଲାଗି ମୁଇଁ ଏଇନୁ କହେବାର୍ ଲାଗି ଯାଉଛେ, ଜାଏତ୍ ଭିନ୍ ଭିନ୍ ମନୁଷ୍ ଗୁଟେ, ଭାଷା ଭିନ୍ ଭିନ୍, ସାହିତ୍ୟ ଗୁଟେ। ଡକୁମେଣ୍ଟାରୀ ଗୁଟେ ବନେଇଛନ୍ ସେ। ସେଥିରେ ଗୁଟେ ଭାରତ ସରକାର କରିଛନ୍, ଗୁଟେ BBC London କରିଛନ୍, ଆର୍ ଗୁଟେ ଗୁଲଜାର କରିଛନ୍। ଆର୍ ଗୁଲଜାର ନ मैं तुम्हें खत लिख रहा हूँ हलधर ପହେଲା ବାହାରୁଛନ୍ ସେ। କରି ବେଲେ କବି ସାଧକ, କବି ସ୍ରଷ୍ଟା, କବି ବ୍ରହ୍ମା, କବି ଯୁଗ ଜନ୍ମା। କବି ଆର୍ ସାଧକର ମନ ବିଚଲିତ ନାଇଁ ହେବାର୍ ଚାହି। କବିର ଜୀବନ ଅନ୍ୟ ଉପାଦାନ ଥି ଗଢ଼ା ହେସି, ଯେନ୍ତା କି ହଁସ୍ ପାନି ପହଁରୁଥିସି, ତାର୍ ପଏଁଖ୍ ଥି ପାଏନ୍ ନାଇଁ ଲାଗେ। ଘୁଇ କାଦୋ ଭିତରେ ରହୁଥିସି, ହେଲେ ଘୁଇର୍ ଦିହେଁ କାଦୋ ଟିକେ ନି ଲଟକେ। ହେନ୍ତା ସାଂସାରିକ ଭିତରେ ପେଟ୍ଟେ ଅଛେ, ଖାଏବାକେ ପଡ଼ବା ମୁଠେ, କୁଟୁମ୍ଟେ ଅଛନ୍, ପୁଷବାକେ ପଡ଼ବା। ତାର୍ ବାହାରେ ସାଂସାରିକ ଜଞ୍ଜାଲରୁ ଯଦି ଫକେଇ ହେଇକରି ରହେବା, ସେ କବି ସାଧକ ହେଇପାରବା। ସବୁ ମନ ଭିତରେ ସବୁ ସଂସାର ଜଞ୍ଜାଲ, ଇ ଅସ୍ଥାୟୀ ଜିନିଷ୍କେ ବର୍ଜନ କରୁଥିବା ତାର୍ ମନେ ଯେତେ ଯଦି ବଏଲେ ସାହିତ୍ୟ ସାଧକ ହେଇପାରବା ସେ। ମାନେ କବିର୍ ଭିତର୍ ନିର୍ମଲ ବାଟ୍ ଦୁଆରଟା ଥିସି ମେଲା, ନୁରା ରାଇ ନାଗେ କବିତା ଉପରେ ସମି ଆସେ ବଡ଼ ପେହ୍ଲା। ତାହାକେ ନୁରବାକେ ନାଇଁ ପଡ଼େ କବିତା, ତାର୍ ସହ ବଡ଼ ପେହ୍ଲା ସମି ଆବା। କିନ୍ତୁ କବିର୍ ହୁରୁଦ୍ଟା ନିର୍ମଲ ବାଟ୍ ଦୁଆରଟା ଥିବା ମେଲା। ବନ୍ଧର୍ ପାଏନ୍ ଫଟିଥିଲେ ତ ସେଠାନେ ଦିଶସି ଝଁ। ମନୁଷର୍ ଦିହେଁ ବି ଯେ ବାକ୍ ଶକ୍ତି ନିର୍ମଲ ଥିଲେ ମନ୍। ବନ୍ଧର୍ ପାଏନ୍ ଫଟିକ୍ ଥିବାର୍ ଚାହି, ଫଟିକ୍ ଥିଲେ ଜହ୍ନର୍ ଛାଏଁ ତାର୍ ସୁଖେ ପଡ଼ବା। ହେଥି ଯଦି ଜଗଲ କଲମୋ ଡାବି ଦେଇଥିବା, ଆର୍ ଗୁନ୍ଦଗୁନ୍ଦଲିଆ ହେଇଥିବା ବେଲେ ଜହ୍ନର୍ ଛାଏଁ ବେଲେ କେନ ପଡ଼ବା? ମଣିଷ ସାଧକ ନାଇଁ ବାହାରବାର୍ ଆଜକାଲ୍। ପୁରାତନ କାଲେ କବି ସାଧକମାନେ ଥିଲେ, ଯେନ୍ମାନେ ସାଧକମାନେ ଥିଲେ, ସେମାନେ ପଞ୍ଚସଖା ଯୁଗରୁ ଯେତ୍କି ଯେତ୍କି କବିମାନେ ଥିଲେ, ସେମାନେ ସାଧକ। ଭୀମ ଭୋଇ, ଜଗନ୍ନାଥ ଦାସ, ସେମାନେ ସାଧକ। ଆପଣ